ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ମୁଇଁ ବି ପୁରା ଭଲରେ ଅଛେଁ। ତ ଆଜି ହଉଛେ ବିଶ୍ୱକର୍ମା ପୂଜା। ତ ମୋର୍ ତରଫରୁ ଆପଣ ସମସ୍ତଙ୍କୁ ପବିତ୍ର ବିଶ୍ୱକର୍ମା ପୂଜାର ହାର୍ଦ୍ଦିକ ଅଭିନନ୍ଦନ ଓ ଶୁଭକାମନା। ଆଜି ତ ସବୁ ଫ୍ୟାକ୍ଟ୍ରି, ସବୁ ଘରେ ଘରେ ପୂଜା ହଉଥିବା, ବିଶ୍ୱକର୍ମା ଭଗବାନଙ୍କର ପୂଜା। ତ ଏଇଟା ବି ଦେଖୁନ୍, ଆମର୍ ଘରେ ବି ପୂଜା ହଉଛେ ଆଜିକା। ବାପା କରୁଛନ୍ ବିଶ୍ୱକର୍ମାଙ୍କର ପୂଜା। ଘରେ ଫାର୍ଷ୍ଟ ପୂଜା କରିଦେଲେ, ବାକି ମୁଇଁ ଟିକେ ନ ଭିଡ଼ିଓ ବନେଇଛେଁ, ଟାଇମ୍ରେ କାମ କରୁଥିଲି ତ ଭିଡ଼ିଓ ନାଇଁ ବନେଇ ପାରିଲି। ଆଉ ତାପରେ ଦେଖୁନ୍, ଏଇଟା ଗାଡ଼ିକେ ପୂଜା କରି ଆସିଛନ୍। ଆଉ ମିଷ୍ଟର ବାପା ଏଇଟା ଗାଡ଼ି ଗୁଡ଼ା ସବୁ ଧୁଇ ଧୁଆ ଦେଇଥିଲେ ନ, ସେ ଅଫିସ ଯିବେ ଫେର୍, ଅଫିସରେ ତାଙ୍କର ପୂଜା ଅଛି ଆଜି, ତ ସେଥିର୍ଲାଗି। ଆଉ ଏଇଟା ବାପା ପୂଜା କରୁଛନ୍। ତ ମିଷ୍ଟି ନ ଦେଖୁଥିଲା ବସିକରି, ଦୁଇ ବାପ ଝି ବସିକରି ଦେଖୁଛନ୍, ମିଷ୍ଟି ଆଉ ମିଷ୍ଟିର ବାପା କରି। ତ କେନ୍ତା ମିଷ୍ଟି ଦେଖୁନ୍, ପଛେ କିନି ବାପାକେ ମିଷ୍ଟି ବତାସି କେନ୍ତା କରି ପୂଜା କରସନ୍, କାଣା ଯେ ସବୁ ଗୁଟେ ଗୁଟେ କରି ବତାବା। ଦେଖୁନ୍ କେନ୍ତା ଯେ ମୋର୍ ପୁଚକୁଡ଼ୁ ଚାଣ୍ଟି ବି ଅଛି, କାଁ କହ, ବହୁତ ତାର୍ ମୁଡ଼େ ବୁଦ୍ଧି ପୁରା। ତ ଏଇଟା ଦେଖୁଥିଲା ପହେଲା କଲେ କଲେ ତାର୍ ବାପାର୍ ସାଙ୍ଗେ ବସିକରି, ବାପା ଏଇଟା ପୂଜା କରୁଛନ୍। ଫାର୍ଷ୍ଟ ତାକର୍ ଯେନ୍ ସାମାନ ମାନେ ଥିଲା, ଯେନ୍ ତାକର୍ ଅସ୍ତ୍ର ଶସ୍ତ୍ର କହେଲେ ଚଲେ, ବାପା ଯେନ୍ ତାକର୍ ଲାଇନ୍ କାମ ଯେନ୍ କରସନ୍, ଟାଇମ୍ରେ ଯେନ୍ ୟୁଜ୍ କରସନ୍, ପଲାସ୍ ସବୁ ବୋଇଲେ ଜାଣା ସବୁ, ସବୁକେ ପୂଜା କରି ସାରିଥିଲେ ନ। ଘରେ ଫାର୍ଷ୍ଟ ପୂଜା କରିଦେଲେ, ଆଉ ତାପରେ ଏଇଟା ତଲକେ ଗାଡ଼ିକେ ପୂଜା କରିକି ଆସିଥିଲେ। ମିଷ୍ଟି ଦେଖୁନ୍, ଇଆଡ଼୍ ସିଆଡ଼୍ ହେଲା ବେଲେ ମୁଇଁ ଜାନବି ମୋର୍ ଛୁଆ ଏଇଟା ଉତ୍ପାତ ହେଲା ବୋଲିକରି। ତ ଇନ ସେନ ହଉଥାଏ ନ ଏଇ ଟାଇମ୍ରେ। ଆଉ ଇଆଡ଼େ ନ ବର୍ଷା ହଉଥିଲା। ତ ଟିକେ ଟିକେ କମ୍ କମ୍ ବର୍ଷା ହଉଥିଲା, ବେଶୀ ତ ନାଇଁ ହଉଥାଇ ଏଇ ଟାଇମ୍ରେ, ଟିକେ ଟିକେ ବର୍ଷା ହଉଥିଲା। ଆଉ ଦେଖୁନ୍, ମିଷ୍ଟି ତ ଇହାଦେ ପୁରା ଆସ୍ଲା ଜୋସ୍, ସେ ପୂଜା ହେବା, ମୋର୍ ପୂଜା ହେରେ ନିହାତି ପୂଜା ହେବା କହିଲେ ପୂଜା କରବା। ଆଉ ଇଥର ପୂଜା ନା 2 ଦିନ କରୁଛନ୍ ବିଶ୍ୱକର୍ମା ପୂଜା ବେଲ। ଆଜି ଇଟା ବାପାରେ ଫାର୍ଷ୍ଟ ଦିନ କଲେ, ତା ଆର ଦିନ ବି ବିଶ୍ୱକର୍ମା ପୂଜା ମାନେ କରୁଥିଲେ। ଆଉ ମିଷ୍ଟିର ବାପାର ଅଫିସରେ ତ ଆଜି ଅଛି ବିଶ୍ୱକର୍ମା ପୂଜା, ବାକି ମୋର୍ ବାପା ଘରେ କାଲି ବୋଇଲେ ନେକ୍ସଟ ଦିନ ବିଶ୍ୱକର୍ମା ପୂଜା କଲେ। ଫାର୍ଷ୍ଟ ଦିନ ନାଇଁ କରି, ଆର ଦିନ କଲେ। ତ ଦେଖୁନ୍, ମିଷ୍ଟି ଏଇଟା ଦେଖୁଛି, କାଣା କରୁଛନ୍, ଠିକ୍ କରୁଛନ୍ କି ନାଇଁ ବୋଲିକରି। ଆର୍ ପଣ୍ଡିତିଆ ନାଇଁ କିନି ବୋଇଲେ ସେ ବତାବା ସମକୁ ନା। ତେର୍ ଦାଦାକେ ମାଗୁଥିଲା, "ଏଇ ଧୂପକାଠି ଦିଅ, ମୁଇଁ କରମି" ବୋଲିକରି। ତେରେ ଗନୁଥିଲା, ଦୁଇଟା ଏନ୍ତା ଏନ୍ତା କର, ଜୁହାର କର ବୋଲି ସବୁ ବତଉଥିଲା। ତାପରେ ତାମେ ଫିର୍ କରବା। ଦେଖୁନ୍, ଜବରଦସ୍ତି ନେବା ଏଇଟା। ମାଗିଥିଲା ନ, ଗୋଗଉଥିଲା, ବହୁତ ଜୋରସେ ଗୋଗଉଥିଲା, "ମତେ ଦିଅ, ମତେ ଦିଅ" ବୋଲିକରି। ମୋର୍ ପୂଜାରିନ୍କେ ଦେଖୁନ୍, ପୂଜା କରବା ସବୁ ଶିଖାବା, ତା ଦାଦାକେ ଶିଖା, "ମୁଇଁ କରମି ଦିଅ, ମୁଇଁ କୁଚମି, ମୁଇଁ ଇଟା କରମି।" ତାର୍ ମୁଡ଼ିଆ ପାଠ ଦିଅ, ବୁଦ୍ଧି ଦିଅ କରୁଥିବା। ତାନୁ ଲାଗୁଥିଲି ପଛେ ତ ସୋଜି ପାଠ ଦେଇଦେବେ କେଁ, ବିନା ପଢ଼ିକରି ପାଠ ଦେଇଦେବେ କେଁ, ବେଗ୍ ଭରି କରି ବୋଲୁଥିଲି ଯେ ହସୁଥିଲା ତାପରେ। ଆଜି ନା ବର୍ଷା ଲାଗି ମୋର୍ ପ୍ଲାନ୍ କ୍ୟାନସଲ୍ ହେଇଗଲା। ଭାବିଥିଲି ଯେ ବିଶ୍ୱକର୍ମା ପୂଜା ଦିନ ସମ୍ବଲପୁର ଯିମୁ ବୋଲିକରି। ସମ୍ବଲପୁର ଯିବ ବୋଲେ ବିଶ୍ୱକର୍ମା ପୂଜା ଦିନ ଭଲ୍ ଲାଗ୍ସି, ପୁରା ବୁଲି ବୁଲା କରି ଆସ୍ମି ବୋଲି ଭାବିଥିଲି। ବାକି ନାଇଁ ହେଇପାରିଲା, ଯେହେତୁ ବର୍ଷା ହଉଥିଲା, ବହୁତ ଜୋରସେ ବର୍ଷା। ପଛେ ନାଇଁ, ଫାର୍ଷ୍ଟ ତ ଷ୍ଟାର୍ଟିଂରେ ଟିକେ ଟିକେ ହଉଥିଲା, ବାକି ପଛେ ଯେନ୍ତେ ଜୋରରେ ବର୍ଷା ହେଲା ଆଉ କାଣା କହେମି, ପୁରା ଯେନ୍ତା ଆବାଜ ମାନେ ଆଉତା ଆମର ଆଜବେଷ୍ଟରର। ତ ଦେଖୁନ୍, ଏଇଟା ତାର ଫିର୍ ଆରମ୍ଭ ହେଇଗଲାନ ପୂଜା ପୂଜି ଆମର ମିଷ୍ଟିର। ଆପଣମାନଙ୍କର ଆଡ଼େ କେନ୍ ଦିନ ପୂଜା କଲେ ଯେ କହେବେ, ଫାର୍ଷ୍ଟ ଦିନ କଲେ କି ସେକେଣ୍ଡ ଦିନ, କି ଆପଣ 2 ଦିନ ପୂଜା ହେଲା କି ଦିନେ ପୂଜା ହେଲା, ପ୍ଲିଜ୍ କମେଣ୍ଟ ସିଓର ବତାବେ। ହାତରେ ନା ମୋର୍ ସବୁଦିନ ମୋର୍ ବ୍ଲଗ୍ ଅପଲୋଡ଼ କରମି, ମୁଇଁ ଡେଲି ବ୍ଲଗ୍ ହାତରେ ମୋର୍ ଯିବା। ଭିଡ଼ିଓ ନା ତ ସବୁଥର କହେସି ପକାମି ପକାମି, ବାକି ଏଥର ପୁରା କନଫର୍ମ ଅଛେ, ସିଓର ପକାମି। ଆଉ ଡେଲି ମୋର୍ ବ୍ଲଗ୍ ଯିବା, ତ ପ୍ଲିଜ୍ ସପୋର୍ଟ ଟିକେ କରବେ। ଆଉ ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବେ। ଆଉ ଭଲ୍ ନାଇଁ ବି ଲାଗଲା ବେଲେ ତ ପ୍ଲିଜ୍ କହେବେ, ମୋର୍ ଭୁଲ୍ କାଣା ଏ କେନ୍ଥିନ୍ ଯେ, ଯେନ୍ ସିଓର ବତାବେ କି କାଣା ମୋର୍ କାଣା କିଛି ମିଷ୍ଟେକ୍ କରିଦେଲି କି କାଣା ବୋଲି, ମୁଇଁ ସୁଧରାବାର୍କେ ଚାହେମି ସେ ଜିନିଷଟା। ତ ଦେଖୁନ୍, ଏଟା ମିଷ୍ଟି କେନ୍ତା ଭିଜୁଛେ। ତାପରେ ଏଟା ବାପା ପୂଜା କରିସାରଲେ ଆଉ ମିଷ୍ଟି ଇଆଡ଼େ ଭିଜୁଥାଏ, ଏଟା ରିମଝିମ୍ ପାନି କରୁଥିଲା। ତ ଚଲୁନ୍ ଦେଖାମି ଯେ ଆମର ପୁରୁଣା ଘରେ କେନ୍ତା କରି ପୂଜା କରାହେଉଥିଲା ବିଶ୍ୱକର୍ମା ପୂଜା। କାକା ମାନେ ତ ସମସ୍ତେ ଗାଡ଼ି ରଖୁଛନ୍, ଆପଣମାନେ ଜାନିଛନ୍, ବହୁତେ ଭିଡ଼ିଓ ଦେଖେଇଛେ ମୁଇଁ। ତ ଏଇଟା ଦେଖୁନ୍, 4 ନମ୍ବର କହିଲ, 5 ନମ୍ବର କାକା, ବୋଲେ ମୋ ଶ୍ୱଶୁର ମିଶ୍ରେ 5 ନମ୍ବର କାକା, ଏଇଟା ସ୍ନେହାର ବାପା। ତ କେନ୍ତା କରି ପୂଜା କରୁଛନ୍ ଦେଖୁନ୍, ଗାଡ଼ିକେ ପୁରା ବେଲୁନରେ ଫ୍ଲାୱାର କେନ୍ତା ସୁନ୍ଦର କରି ପୁରା ସଜେଇଛନ୍, ବହୁତ ସୁନ୍ଦର ଦିଶୁଥିଲା ଗାଡ଼ିଟା ପୁରା। ଆଉ ଏଇଟା ଦେଖୁନ୍, ପୂଜା କରୁଥିଲେ, ଏଇଟା ସବୁ ଚୁନରି ମାନେ ବାନ୍ଧୁଥିଲେ ଫାର୍ଷ୍ଟ। ପୂଜା ପୂଜି କାଣା କରିଥିଲେ ନା ସାୟଦ, ମୁଇଁ ଯେତେ ଭିଡ଼ିଓ ଅଛେ ହେଟା ହିଁ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ମାଲ୍ ବି କାଁ କହେସନ୍, ମନ୍ଦାର ଫୁଲର ମାଲ୍, ବହୁତ ସୁନ୍ଦର ମାଲ୍ ପୁରା ଗନ୍ଥା ହେଇଛେ ଦେଖୁନ୍, ଲାଲ ମନ୍ଦାର ଆଉ ଆମର ହ୍ୱାଇଟ୍ ମନ୍ଦାର ମିଶିରେ, ହ୍ୱାଇଟ୍ ବି ନାଇଁ, ହ୍ୱାଇଟ୍ ମନ୍ଦାର କହେସନ୍ ନାଡ଼କେ। ଦେଖୁନ୍, ତାକର ଗାଡ଼ି, ବାଇକ୍, ତାକର ବାଇକ୍, ଟେମ୍ପୁ ଆଉ ଆମର ସ୍ନେହା ରାନୀଙ୍କର ତାକର ସାଇକେଲ, ତିନିଟାକେ ପୂଜା କରା ହଉଛେ ଇହାଦେ। ଆଉ କାକି ଇନ ତ ଅଛନ୍ ତାକର ସାଙ୍ଗେ, ଆଉ ଭାଞ୍ଜି ମାନେ ସେନ ବସିକରି ଦେଖୁଥିଲେ, ଦୁଇ ଭାଞ୍ଜି ଆମର। ଆଉ ନିରୁପମା ବୁଢ଼ୀକେ ଦେଖୁନ୍, ଠିଆ ହେଇଛେ ସେନ। ରୋଜିଟା ଆକ୍ଚୁଆଲି ଭିଡିଓଟା ରୋଜି ବନଉଥିଲେ ଟାଇମ୍‌ରେ। ସାଉଣ୍ଡ ବି କିଛି ନାଇଁ ଆସୁଥି, ତ ସେଥିର୍ଲାଗି ମୁଇଁ ସାଉଣ୍ଡ ନାଇଁ ଦେଇ, ନାଇଲେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକଟା ବୋଲେ ଯେନ୍ ସାଉଣ୍ଡଟା, ଅରିଜିନାଲ ମ୍ୟୁଜିକଟା, ସେଟା ଆପଣଙ୍କର ସାଙ୍ଗେ ସେୟାର କରୁଥିଲି, କାଣା କଥା ଲାଗି ଜାଣା ଯେ, କେନ୍ତା କାଣା ପୂଜା କରୁଛନ୍ ବୋଲିକରି। ତ ଦେଖୁନ୍, କେତେ ଜୋର ସେ ବର୍ଷା ପୁରା ହଉଥିଲା ଯେ କାଣା କହେମି, ଆବାଜ ଶୁନିକି କେନ୍ତା ଲାଗେ, କେତେ ଜୋର ସେ ବର୍ଷା ପୁରା। ଆଜବେଷ୍ଟର ଯେନ୍ ଆବାଜ ହଉଥିଲା ବର୍ଷା, ଚଡ଼ଚଡ଼େଇ ଯାଉଥିଲା ଆମର ତଲେ। ତ ଆଜି ଭିଡିଓ ଏତ୍କି, ବାଏ।